ସବୁଦିନ ଗୁଟେ ନାସ୍ତା ଖାଇ ଖାଇ ପୁରା ବୋର୍ ଲାଗିଯାଏସି। ଦିନେ ଦିନେ ଏନ୍ତା ହେବାର୍ କଥା, ଯେନ୍ତା କି ଅଲଗା ନାସ୍ତା ଟିକେ ମିଲବାର୍ କଥା। ସେ ନାସ୍ତା ଫିର୍ କମ୍ ଟାଇମରେ ବନି ଯାଉଥିବାର ସାଙ୍ଗେ ସାଙ୍ଗେ ହେଲ୍ଦି ଥିବାର ସାଙ୍ଗେ ବହୁତ ହି ଟେଷ୍ଟି ଲାଗୁଥିଲେ ଖାଇବାର୍ ହିଁ ମଜା ଅଲଗା ଏ। ଜୁହାର, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଆମେ ବନାମା ପୁରା ହେଲ୍ଦି ନାସ୍ତାଟି, ଯେନ୍ଟା କି ଆମେ ଅଟାରେ ବନାମା ଆଉ ବହୁତ ହି କମ୍ ତେଲ୍ ଇଠାନେ ଲାଗ୍ବା। ତ ଆପଣମାନେ ଯେତେବେଲେ ବି ବନାବେ, ବହୁତ ମଜା ନେଇକରି ଖାଇବେ। ଏଇଟା ଛୁଆମାନଙ୍କୁ ବି ଟିଫିନ୍ ବକ୍ସରେ ଦେଇପାରବେ। ତ ଭିଡିଓକେ ଆପଣମାନେ ଫାଷ୍ଟରୁ ଲାଷ୍ଟ ଯାକ ଦେଖୁଥାଉନ୍। ବେଶୀ ଲେଟ୍ ନାଇଁ କରି କରି ଚାଲୁନ୍ ଦେଖିନେମା ଇ ରେସିପି ଲାଗି ଆମକୁ କେଁ କେଁ ଜିନିଷର ଦରକାର ପଡ଼ବା ଆଉ କେନ୍ତା ହିସାବୁ ବନାଯିବା ଯେ। ତ ଇ ହେଲ୍ଦି ନାସ୍ତା ବନାବାର୍ ଲାଗି ପହେଲା ମୁଇଁ ଏଠାନେ ଗୁଟେ ବଡ଼ଟେ ବୋଲ୍ ନେଇଯାଇଛେ। ଆହାଚିନି ଘରର୍ ଗୁଟେ ଗିନାଟେ ସେଟ୍ କରିଦେମା, ସେ ହିସାବୁ ସବୁ ଜିନିଷକେ ମାପି କରି ନେମା। ମୁଇଁ ଏଠାନେ ଗୁଟେ ଗିନା ବାଗିର ଅଟା ନେଇଛେଁ। ଅଟା ବଦଲାରେ ଆପଣମାନଙ୍କୁ ଯଦି ପସନ୍ଦ ତ ମଇଦା ବି ନେଇପାରବେ। ଏଠାନେ ଯେହେତୁ ମୁଇଁ ହେଲ୍ଦି ହିସାବୁ ବନଉଛେଁ ତ ଅଟାର ୟୁଜ୍ କରିଛେଁ। ତାରପରେ ଆମକୁ ଏଠାନେ 1 ଚାମଚ ବାଗିର ରିଫାଇନ୍ ତେଲ୍ ଦେଇଦେବାର ଅଛେ। ଆପଣମାନେ ଚାହିଁଲେ ଏଠାନେ ଘିର ବି ୟୁଜ୍ କରିପାରବେ। ତାରପରେ ଏଠାନେ ଆମର ସ୍ୱାଦ ଅନୁସାରେ ନୁନ୍‌ଟା ପକେଇ ଦେବାର ଅଛେ। ଇତାକେ ହାଚିନି ଭଲ୍ ଭାବେ ଗୁଲେଇ ଦେବାର ଅଛେ। ଭଲସେ ଗୁଲେଇ ଦେଇ ସାରଲା ପରେ ଯେନ୍ ଗିନାରେ ଆମେ ଅଟା ନେଇଥିଲା, ସେହି ଗିନାରେ ହିଁ ଆମକୁ ଏଠାନେ ଅଧା ଗିନା ବାଗିର ପାନି ନେଇଯିବାର ଅଛେ। ଆଉ ଏଠାନେ ଟିକେ ଟିକେ ପାନି ଦେଇକରି ଇତାକେ ଯେନ୍ତା ଆମେ ପୁରୀ ବନାବାର ଲାଗି ଡୋଟା ବନାସୁଁ, ହେନ୍ତା ହିଁ ଇତାକେ ଡୋ ବନାବାର ଅଛେ। ଇଆଡ଼େ ଦେଖୁନ୍, ଇତାକେ ମୁଇଁ ଚିଟକି ଦେଇ ସାରଲିନ। ଆଉ ଏଇଟା ବହୁତ ହି ବଢ଼ିଆ ଭାବେ ନରମ କରି ମୁଇଁ ଚିଟକି ଦେଇଛେ। ଇତାକେ ହାଚିନି ଆମକୁ ଢାପି ଦେବାର ଅଛେ ଆଉ 5 ମିନିଟ୍ ଲାଗି ରେଷ୍ଟ ହେବା ଲାଗି ଛାଡ଼ି ଦେବାର ଅଛେ। ସେ ଭିତରେ ଚାଲୁନ୍ ତାର ଆଗର ପ୍ରୋସେସ୍‌କେ ଆମେ ଯିମା। ତ ସେଥିର୍ଲାଗି ବୋଲି ମୁଇଁ ଏଠାନେ ତିନିଟା ଅଣ୍ଡା ନେଇଛେ। ଆହାଚିନି ଇତାକେ ଆମକୁ ଫଟେଇ ଦେବାର ଅଛେ। ଇତାକେ ମୁଇଁ ଗୁଟେ ଗିନାନୁ କାଢ଼ି ଦେଇ ସାରଲିନ। ଆହାଚିନି ଆମକୁ ଏଠାନେ ବାକି ସବୁ ଜିନିଷ ପକେଇ ଦେବାର ଅଛେ। ସେଥିର୍ଲାଗି ବୋଲି ମୁଇଁ ଏଠାନେ ଗୁଟେ କଞ୍ଚା ମିର୍ଚାକେ ଏନ୍ତା ଛୋଟ ଛୋଟ ଖଣ୍ଡ କରି କାଟି କରି ଏଠାନେ ଦେଇ ଦଉଛେ। ଆପଣମାନଙ୍କୁ ଯଦି ବେଶୀ ରାଗ ପସନ୍ଦ ନାଇଁ ଲାଗେ ତ ଆପଣମାନେ ଏତାକେ ସ୍କିପ୍ କରିପାରବେ। ତାରପରେ ଗୁଟେ ମିଡିୟମ୍ ସାଇଜର ପିଆଜକେ ମୁଇଁ ଏନ୍ତା ଛୋଟ ଛୋଟ ଖଣ୍ଡ କରି କାଟି କରି ଏଠାନେ ଦେଇ ଦଉଛେ। ଆଉ ଏଠାନେ ମିଡିୟମ୍ ସାଇଜର ଟମାଟରକେ ବି ମୁଇଁ କାଟି କରି ଏନ୍ତା ଦେଇ ଦଉଛେ। ନିଜର ସ୍ୱାଦ ଅନୁସାରେ ଆହାଚିନି ଆମକୁ ଏଠାନେ ନୁନ୍‌ଟା ପକେଇ ଦେବାର ଅଛେ। ତାରପରେ ଆମକୁ ଅଧା ଚାମଚ ବାଗିର ଏଠାନେ ମିଟ୍ ମସଲା ଦେଇ ଦେବାର ଅଛେ। ଆଉ ଏଠାନେ 1/4 ଚାମଚ ବାଗିର ଆମକୁ ହଳଦୀର ଗୁଣ୍ଡ ଦେଇ ଦେବାର ଅଛେ। ଆହାଚିନି ଗୁଟେ ୱିସ୍କର ହେଲ୍ପରେ ଏତାକେ ଭଲ୍ ଭାବେ ଗୁଲେଇ ଦେବାର ଅଛେ। ଆପଣମାନେ ଏଠାନେ କଞ୍ଚା ମିର୍ଚା ଜାଗାନୁ ମିର୍ଚା ଗୁଣ୍ଡ ବି ଦେଇପାରବେ। ଇତାକେ ଗୁଲେଇ ଦେଇ ସାରଲିନ, ଇତାକେ ଆହାଚିନି ଆମେ ସାଇଡ୍‌ରେ ରଖିଦେମା ଆଉ ତାର ଆଗର ପ୍ରୋସେସ୍‌କେ ଯିମା। ଇଆଡ଼େ ଦେଖୁନ୍, ଡୋଟା ରଖବାର ଆହାଚିନି 5 ମିନିଟ୍ ହେଇଗଲାନ। ଆଉ ଏଇଟା ଆଗର ଅପେକ୍ଷା ଟିକେ ସଫ୍ଟ ହେଇଗଲାନ। ଆହାଚିନି ଇତାକେ ଆମକୁ ବେଲି ଦେବାର ଅଛେ। ପହେଲା ଆମେ ଏଠାନୁ ଗୁଲା ମାନେ ବନେଇଦେମା। ଇଆଡ଼େ ଦେଖୁନ୍, ଛୋଟ ଛୋଟ କିଛି ମୁଇଁ ଗୁଲା ବନେଇ ଦେଇଛେଁ। ଯେନ୍ତା ଆମେ ପୁରୀ ବନାସୁଁ, ହେଡ଼େ ହେଡ଼େ ହିଁ ସାଇଜର ଗୁଲାଟା ବନାବେ। ଇତାକେ ମୁଇଁ ଚିକନ କରିଦେଲି, ତାର ଉପରେ କିଛି ମଇଦା ନାଇଁ ତ ଅଟା ଲଗେଇଦେବି। ଆଉ ଇତାକେ ଆହାଚିନି ବେଲି ଦେବି। ଗୋଲ ନାଇଁ ହେଲେ ବି ଚଲବା, ହେନ୍ତା ହିଁ ଇତାକେ ଆମକୁ ଅଲଗା ସେପ୍ ଦେବାର ଅଛି। ଇଆଡ଼େ ଦେଖୁନ୍, ସବୁକେ ମୁଇଁ ବେଲି ଦେଇ ସାରଲିନ। ଇଆଡ଼େ ଦେଖୁନ୍, ମୁଇଁ ଛୋଟ ଛୋଟ ଚାରିଟା ଗିନା ନେଇଛେଁ। ଆହାଚିନି ଆପଣମାନଙ୍କୁ ଯେନ୍ତା ଭିଡିଓରେ ଦେଖଉଛେଁ, ହେନ୍ତା ଦେଖବେ ଆଉ ଏନ୍ତା ଭାବେ କରିତେଲ୍ ଯିବେ, ଯେନ୍ତା ଆପଣମାନଙ୍କର ଇ ନାସ୍ତାଟା ବଢ଼ିଆ ଭାବେ ରେଡି ହେଇପାରବା। ଇଆଡ଼େ ଦେଖୁନ୍, ଇତାକେ ଏନ୍ତା ଖାଲ ଯେନ୍ଠାନେ କରିଥିଲି, ସେନ୍ ବନେଇ କରି ରଖିଥିଲା ଅଣ୍ଡାର ମିକ୍ସଚରଟାକେ ମୁଇଁ ଏଠାନେ ଦେଇ ଦଉଛେଁ। ଯେତେ ପୂର୍ବା ଆପଣମାନେ ସେତେ ହିଁ ଦେବେ। ଭଲସେ ଦିଶବା ବୋଲି ମୁଇଁ ଏଠାନେ ଦେଖୁନ୍ ଯୁଡ଼େନୁ ବତେଇ ଦଉଛେଁ ଆପଣମାନଙ୍କୁ। ସାଇଡ୍ ସାଇଡ୍‌ରେ ଆପଣମାନେ ଟିକେ ପାନି ଲଗେଇଦେବେ, ଯେନ୍ଥି ଦ୍ୱାରା କି ଆର ଯେନ୍ ପୁରୀଟା ଦେବେ ତାର ଉପରେ ସେଟା ଭଲ ଭାବେ ଚିପକି ପାରବା। ଆଉ ତାବାନୁ ଯେତେବେଲେ ଆପଣମାନେ ଏତାକେ ସେକବେ, ନାଇଁ ଫାଟି। ଇଆଡ଼େ ଦେଖୁନ୍, ଭଲ ଭାବେ ଏତାକେ ଚିପକେଇ ଦେଇ ସାରଲା ପରେ ସାଇଡ୍ ସାଇଡ୍‌ରୁ ଏତାକେ ମୁଇଁ ଟିକେ ଏନ୍ତା ଛିଡ଼େଇ ଦଉଛେଁ। ଆଉ ଇ ଅଗଲିଲାଟାକେ ଆମକୁ ଅଲଗେଇ ଦେବାର ଅଛେ। ଆଉ ଏତାନୁ ଆପଣମାନେ ଆଉ ଥରେ ପୁରୀ ବେଲି ପାରବେ। ତ ଏଇଟା ଆମର ରେଡି ହେଇଗଲାନ। ବାକି ସବୁକେ ବି ଆମକୁ ସେମ୍ ପ୍ରୋସେସ୍‌ରେ ଏନ୍ତା ବନେଇ ଦେବାର ଅଛି। ତ ଏଇଟା ରେଡି ହେଇ ସାରଲା ପରେ ଚାଲୁନ୍ ଇତାକେ ଭାଜବାଟା ଷ୍ଟାର୍ଟ କର୍ମା। ସେଥିର୍ଲାଗି ଏଠାନେ ଗ୍ୟାସ୍‌ର ଫ୍ଲେମ୍‌କେ ଅନ୍ କରି କରି ତାୱାଟେ ବସେଇ ଦେଇଛେଁ। ଆହାଚିନି 2 ବଡ଼ ଚାମଚ ବାଗି ରିଫାଇନ୍ ତେଲ୍ ଦେଇଦେଲି। ତାରପରେ ଯେନ୍ ବନେଇ କରି ରଖିଥିଲା ସେ ଗିନାକେ ମୁଇଁ ଏଠାନେ ଦେଇ ଦଉଛେଁ। ଆର୍ ଟିକେ ବେଲ୍ ଗଲା ପରେ ନିଜେ ନିଜେ ହିଁ ଗିନା ସେଠାନୁ ଛାଡ଼ି ଯିବା, ଆପଣମାନେ ଦେଖିପାରୁଥିବେ। ଫ୍ଲେମ୍‌ଟା ଆପଣମାନେ ମିଡିୟମରେ ହିଁ ରଖିଥିବେ, ଯେନ୍ଥି ଦ୍ୱାରା କି ଭିତରର ଅଣ୍ଡାଟା ବି ସିଝି ପାରବା ଆଉ ଉପର ବି ଭଲ୍ ଭାବେ କୁକ୍ ହେଇପାରବା। ଆଉ ହାଇ କରିଦେଲେ ଉପରଟା ପୁଡ଼ି ଯାଏସି। ମିଡିୟମ ଫ୍ଲେମ୍‌ରେ ହିଁ ଦୁଇ ସାଇଡ୍‌ରୁ ଆମକୁ ଇତାକେ 2ରୁ 3 ମିନିଟ୍ ଲାଗି କୁକ୍ କରିଦେବାର ଅଛି। ଇଆଡ଼େ ଦେଖୁନ୍, 2 ମିନିଟ୍ ହେଇ ସାରଲାନ। ଆଉ ଆପଣମାନେ ଦେଖିପାରୁଥିବେ, ଇତାକେ ସବୁ ସାଇଡ୍‌ରୁ ବଢ଼ିଆ ଭାବେ ମୁଇଁ କୁକ୍ କରିଦେଇଛେଁ। ଇଟା ଆହାଚିନି ଖାଇବାର୍ ଲାଗି ପୁରାପୁରି ରେଡି ଏ। ଆହାଚିନି ଇତାକେ ଆମେ ଗୁଟେ ପ୍ଲେଟ୍‌ନୁ ସର୍ଭ କରିଦେମା। ଇତାର ସାଙ୍ଗେ ଆପଣମାନେ କେନ୍ସି ଚଟନି ନାହେଲେ ସସ୍ ସର୍ଭ କରିପାରବେ। ବହୁତ ହି ଟେଷ୍ଟି ଲାଗ୍ସି ଖାଇବାର୍ ଲାଗି। ଆଉ ଆପଣମାନେ ଇତାକେ ଥରେ ବନାଲେ ବାର ବାର ବନାବାରଟା ଭାବବେ। ଆପଣମାନେ। ଆପଣମାନେ ଇତାକେ ନିଜେ ବନେଇକରି ନିଜର ଫ୍ୟାମିଲି, ଫ୍ରେଣ୍ଡସ୍ ଆଉ ଛୁଆମାନଙ୍କୁ ଖାଇବାର୍କେ ଦଉନ୍। ତାହାକୁ ବି ରେସିପିଟା ବହୁତ ହି ପସନ୍ଦ ଲାଗ୍ବା। ଯେହେତୁ ଇଟା ହେଲ୍ଦି ଏ, ତ ଇଟା ଖାଇବାର୍ ଲାଗି କିଛି ପ୍ରୋବ୍ଲେମ୍ ନାଇଁ ହୁଏ। ଯଦି ଆପଣମାନଙ୍କୁ ମୋର୍ ଇ ଭିଡିଓଟା ଭଲ୍ ଲାଗୁଛେ ବେଲେ ଲାଇକ୍ କରବାଟା ନାଇଁ ଭୁଲବେ, ସାଙ୍ଗସାଥି ସାଙ୍ଗେ ମୋର୍ ଭିଡିଓକେ ସେୟାର କରିଦେବେ ଆଉ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ମୁଇଁ ଆଶା କରୁଛେଁ ମୋର୍ ଇ ଭିଡିଓଟା ଆପଣମାନଙ୍କୁ ବହୁତ ହି ପସନ୍ଦ ଲାଗିଥିବା। ତ ରହୁଛେଁ, ବାଏ। ନେକ୍ସଟ ଭିଡିଓରେ ଦେଖା ହେମା ଏନ୍ତା ଗୁଟେ ନୂଆ ରେସିପି ସାଙ୍ଗେ।